Hello guys, welcome to another vlog video. This is Sambalpur Gaming. ତ ଗାଇଜ, ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଧୀନତା ଦିବସର ହାର୍ଦ୍ଦିକ ହାର୍ଦ୍ଦିକ ଶୁଭକାମନା ଏବଂ ଅଭିନନ୍ଦନ। ତ ଆପଣମାନଙ୍କୁ ମୁଇଁ ଆଜି ସୁଇମିଂ ଶିଖାମି। ଆମର ଏକ୍ସପିରିଏନ୍ସ ଅଛେ 10-12 ବର୍ଷର ସୁଇମିଂ କରବାଟା। ତ 1.5 କିଲୋମିଟର ସୁଇମିଂ କରବାଟା ତାର ଏକ୍ସପିରିଏନ୍ସ ଅଛେ। ତ ଆପଣମାନେ କେନ୍ତା ବେସିକ ନଲେଜରୁ ପୁରା ପ୍ରୋ ବନ୍ଦା ଯେନ୍ତା ହେଇପାରବେ, ତ ସେଇ ଉପରେ ମୁଇଁ ଆପଣଙ୍କୁ ସୁଇମିଂ ଶିଖାମି। ସୁଇମିଂର ବେସିକ ଷ୍ଟେପ୍, ଯେନ୍ମାନେ କେଭେ ନାଇଁ ଜାଣିଥିବେ, ହେନ୍ତା ଷ୍ଟେପ୍ ମାନେ ଶିଖାମି। ଯେନ୍ମାନେ ଶିଖି ବି ନାଇଁ ଥିବେ ସୁଇମିଂ, ସେମାନେ ଯେନ୍ତା ହେଲେ ବି ଶିଖିପାରବେ। ଡ୍ୟାମ୍ରେ ସୁଇମିଂ କରଲେ ଆମେ ଚାହିଁମୁ, ତ ଆପଣଙ୍କୁ ମେନଲି ଯେନ୍ ଭୟ ରହୁଛେ ମନ ଭିତରେ, ସେ ଭୟଟା ଦୂର ହେଇଯିବା। ତ ହେଥିଲାଗି ଆପଣମାନଙ୍କୁ ଏଇ ସୁଇମିଂ ନେଇକିରି ଆପଣଙ୍କୁ ମୁଇଁ ଶିଖାବାର୍ ଚାହିଁମି। ତ ବେସିକାଲି ସୁଇମିଂ ଶିଖବାର୍ ଲାଗି ଗଲେ ଆପଣମାନେ ଗୋଟେ ସାଙ୍ଗ ପିଲା କିମ୍ବା ଆପଣଙ୍କ ପ୍ୟାରେଣ୍ଟସ୍, ଆପଣଙ୍କ ଯେମାନଙ୍କ ଉପରେ ଭରସା ଥିସି, ହେନ୍ତା ଲୋକମାନକେ ଆପଣମାନେ ଆନବାର୍ ଚେଷ୍ଟା କରବେ, ଆରାମସେ ସୁଇମିଂ ଶିଖି ପାରବେ। ଗାଇଜ, କାଁ ହେସି, ଆପଣଙ୍କର ମନ ଭିତରେ ଭୟ ଯେନ୍ ଥିସି, ପାଏନ୍ରେ ବୁଡ଼ି ଯିବାର ସମ୍ଭାବନା ଥିସି, ତ କେନ୍ତା କଲେ ସେ ଭୟଟା ଦୂର ହେବା ଆଉ ସୁଇମିଂ କେନ୍ତା ଶିଖି ପାରବେ, ସେଇ ବେସିକ ନଲେଜଟା ଛୋଟରୁ ବଡ଼ ଲୋକ ଯାକେ, ଯେନ୍ମାନେ କଲେଜ ବି ପଢୁଥିବେ, ସେମାନେ ବି ମୁଇଁ ଜାନିଛେ, ପ୍ରାୟ ଦେଖିଛେ ବି, ସେମାନେ କମେଣ୍ଟ ବି କରସନ୍ ଯେ ସେମାନେ ସୁଇମିଂ ନାଇଁ ଶିଖି। ତ ହେନ୍ତା ସୁଇମିଂ ମୁଇଁ ଶିଖାମି, ଯେନ୍ମାନେ ବଡ଼ ପିଲାମାନେ ବି ଅଛନ୍, ଆରାମସେ ସୁଇମିଂ ଶିଖି ପାରବେ। ତ ଆପଣମାନେ କେବେ ବି ହଠାତ୍ କରି ଏନ୍ତା ଡ୍ୟାମ୍ ଭିତରକୁ ନାଇଁ ଆସବେ। ମୁଇଁ ଆପଣକେ, ମୁଇଁ ଯେହେତୁ ସୁଇମିଂ ଶିଖିଛେ, ତ ଆପଣଙ୍କୁ ଜଷ୍ଟ ଜଣାବା ଲାଗି ବୋଲିକି ମୁଇଁ ଡ୍ୟାମ୍କେ ଆସିଛେ। ବାକି ସୁଇମିଂ ଯଦି ଆପଣମାନେ ଶିଖବାର ଅଛେ, କେନ୍ ବନ୍ଧ କିମ୍ବା କେନ୍ ନଲିଆ ମାନକେ ଯିବେ, ଆଣ୍ଠେ ପାନି କିମ୍ବା ଏନ୍ତା ଅଣ୍ଟେ ପାନି ଭିତରେ ଆପଣ ସୁଇମିଂ ଶିଖବାର୍ ଷ୍ଟାର୍ଟ କରବେ। ତ ସୁଇମିଂର ମୁଇଁ ତିନିଟା ଷ୍ଟେପ୍ ବତାମି, ତିନିଟା ଷ୍ଟେପ୍ ଭିତରେ ଆପଣମାନେ ଯେନ୍ତା ହେଲେ ବି 100% ସୁଇମିଂ ଶିଖି ପାରବେ। ପହିଲା ଷ୍ଟେପ୍, ଆପଣମାନେ ଆପଣଙ୍କ ପ୍ୟାରେଣ୍ଟସ୍ ମାନଙ୍କୁ ଆପଣଙ୍କ ସାଙ୍ଗେ ଆଣିଥିବେ କିମ୍ବା ଆପଣଙ୍କର ଯେନ୍ ଭରସା ଯୋଗ୍ୟ ସାଙ୍ଗ ଥିବା, ସେମାନଙ୍କୁ ଆପଣଙ୍କ ସାଙ୍ଗେ ଆଣିଥିବେ। ନହେଲେ ଏନ୍ତା ସାଙ୍ଗ ନାଇଁ ଆନବେ, ଯେନ୍ମାନେ ପୁରା ପାନିକେ ଠେଲି ନେବେ, ହେନ୍ତା ସାଙ୍ଗ ମାନେ ନାଇଁ ଆନବେ। ତ ପ୍ୟାରେଣ୍ଟସ୍ ମାନକେ ଆନଲେ କାଁ ହେବା, ଆପଣମାନେ ଦେଖୁନ୍, ତାକେ ଧରବେ ଆଉ ଧରିକିରି ଆଣ୍ଠେ ପାନି ଯିବେ, ବେଶୀ ଯିବାର ଦରକାର ନାଇଁ। ଆଣ୍ଠେ ପାନି ପହିଲା ଆପଣଙ୍କର ଗୋଡ଼କେ ଫ୍ରି କରବାର ଲାଗି ଚେଷ୍ଟା କରବେ। ଦେଖ, ଯେନ୍ତା କରେ, ତମେ ବି କର ଗଣେଶ। ଦେଖ। ଏଟା ହେଲା ପହଲା ଏକ୍ସରସାଇଜ। ପହିଲା ଏକ୍ସରସାଇଜରେ ଗୋଡ଼କେ କରବେ। 2 ନମ୍ବର ଏକ୍ସରସାଇଜ, ହାତକେ ନାଇଁ ଛାଟବେ। ମୁଇଁ ଦେଖୁନ୍, ମୁଇଁ ଦେଖ, ଏନ୍ତା ନାଇଁ କରବେ। ଆପଣଙ୍କର କାଁ ହେସି, ବେଶୀ ଯେନ୍ ଆପଣଙ୍କର ଭୟ ରହିସି ମନ ଭିତରେ, ଆପଣ ପାନି ପିଇ ନେସନ୍, ସେଇଟା ହଉଛି ମେନ୍ ପ୍ରୋବ୍ଲେମ୍ ସେଇଟା ହେ। ତ ଆପଣମାନେ କେଭେ ବି ହାତକେ ନାଇଁ ଛାଡ଼ବେ, ଗୋଡ଼କେ ଏନ୍ତା ଛାଡ଼ଲେ ଚଲବା। ହାତକେ କାଣା କରବେ, ପୁରା ପାନି ଭିତରେ ହାତ ରହିବା। ଆପଣ ପାନି ଭିତରେ ହାତକେ ଯେତିକି ହଲେଇ ପାରବେ, ମାନେ ଦେଖ, ମୁଇଁ ଏନ୍ତା ହଲଉଛେ, ପୁରା ହାତକେ ଏନ୍ତା ବାହାରକେ ନାଇଁ ବରାବେ, ପାନି ଭିତରେ ଯେତିକି ପାରବେ ହେତିକି ସାଇକେଲିଂ କରି ପାରବେ ହାତକେ। ହଁ, ପୁରା ହାତ ଭିତରେ ଏନ୍ତା ଏନ୍ତା କରବେ କିମ୍ବା ଏନ୍ତା ଏନ୍ତା କରବେ, ଆପଣଙ୍କର ହେଟା ଆପଣଙ୍କର ଉପରେ ଡିପେଣ୍ଡ କରେ। ବାକି ପାନିରୁ ଉପରକେ ହାତ ନାଇଁ ଆନବେ, ହେଲା। ପାନି ଭିତରେ ହାତକୁ ଯେତିକି ହଲେଇ ପାରବେ। ଦେଖ, ମୋ ହାତ ନାଇଁ ବାହାରବା। ଆଉ ଯଦି ଏନ୍ତା କରବେ ବୋଲେ ପାନି ଆପଣଙ୍କ ମୁହେଁ ପଳେଇ ଆସବା, ତ ଆପଣମାନେ ସେଇ ଷ୍ଟେପ୍ରେ ଆପଣ ଡରବେ ଆଉ ଆପଣଙ୍କ ମନ ଭିତରେ ଗୋଟେ ଭୟ ସୃଷ୍ଟି ହେବା, ଯେନ୍ଟା କି ଆପଣ ସୁଇମିଂରେ ଦିକ୍କତ ହେବା ଆଉ ଆପଣ ସୁଇମିଂ ଚାହିଁଲେ ବି ଶିଖି ନାଇଁ ପାରବେ। ଦେଖ, ଆମର ଦାଦା ଯେନ୍ ଅଛନ୍, ଆଉ ବି ନି ଖୁଲବା, ଏନ୍ତା ଲକ୍ ଥିବା। ଏନ୍ତା ହାତକେ ଲକ୍ କରିନେବେ, ତ ଭିତରେ ଭିତରେ ଆପଣ ସୁଇମିଂ କରବେ। ଚାଲ, ଭିତରେ ଭିତରେ କର। ଗୋଡ଼କେ ବାହାରେ ଛାଡ଼ଲେ ଚଲବା। ଏଇ 2 ନମ୍ବର ଷ୍ଟେପ୍ଟା ସବୁଠୁ ବେଶୀ ମହତ୍ୱପୂର୍ଣ୍ଣ ହେ। ଆପଣ ଏଇ 2 ନମ୍ବର ଷ୍ଟେପ୍କେ ନାଇଁ ଭୁଲବେ। ଭିତରେ ଭିତରେ ହାତକେ ଯେତ୍କି ଚେଷ୍ଟା କରବେ, ଆପଣ ପୁରା ବାହାରକେ ଏତ୍କି ଦୂର ଆନବେ, ପାଏନ୍ ଉପରେ ରହିବା ହାତ, ବାହାରକେ ଟିକେ ବି ନାଇଁ ବାହାରେ, ପୁରା ପାଏନ୍ ଭିତରେ ମାରବେ, ଯେତ୍କି ମାରବା କଥା ପାଏନ୍ ଭିତରେ ମାରବେ। ଆଉ ଗୋଡ଼କେ ହେପଲାବେ ପଛାଡ଼େ। ଆଉ ଗୁଟେ ହେଲା 3 ନମ୍ବର ଷ୍ଟେପ୍, ଯେନ୍ଟା କି ଲାଷ୍ଟ ଷ୍ଟେପ୍ ହେ, ସବୁନୁ ବହୁତ ଆସାନ ଏଇ ଷ୍ଟେପ୍ଟା। ପହିଲା ଷ୍ଟେପ୍ ଆପଣମାନେ ଜାନିପାରିଲେ, 2 ନମ୍ବର ଷ୍ଟେପ୍ ଜାନିପାରିଲେ, 3 ନମ୍ବର ଷ୍ଟେପ୍ ଆମେ କାଁ କରିବା, ପ୍ରଶ୍ୱାସକେ ନେବା, ନିଶ୍ୱାସକେ ଛାଡ଼ବା। ନିଶ୍ୱାସକେ ଯେନ୍ ଛାଡ଼ବା ଆମେ ନାକେ ଛାଡ଼ବା, ଆଉ ପ୍ରଶ୍ୱାସକେ ଯେନ୍ ନେବା ଆମେ ମୁହେଁ ନେବା। ତ ନାକେ ଆମେ ନିଶ୍ୱାସକେ ଛାଡ଼ବା ଲାଗି ଚେଷ୍ଟା କରବେ, ପ୍ରଶ୍ୱାସକେ ନେବେ, ନିଶ୍ୱାସକେ ଛାଡ଼ବେ। ଏତ୍କି ଜିନିଷ, ତିନିଟା ଜିନିଷ ମନେ ରଖୁନ୍। ଆପଣ ଯଦି ସୁଇମିଂ ନାଇଁ ଶିଖି ପାରିଲେ, ମତେ ଆପଣମାନେ ଇନଷ୍ଟାଗ୍ରାମରେ, ଫେସବୁକରେ, ୟୁଟ୍ୟୁବରେ କମେଣ୍ଟ କରିପାରବେ। ଯଦି ସୁଇମିଂ ବି ଶିଖି ନାଇଁ ପାରିଲେ, ପର୍ସନାଲି ମୁଇଁ ଆପଣଙ୍କୁ ଯେନେ ସୁଇମିଂ ଶିଖାବାର ଲାଗି ଚେଷ୍ଟା କରମି। ତ ଆମର ବି ବହୁତ ପ୍ରକାର ଦକ୍ଷତା ଅଛି ସୁଇମିଂ ଉପରେ, ତ ସେଥିଲାଗି ଆପଣମାନେ ଜାଣିଥିବା ଦରକାର। ତ ଏନ୍ତା ସୁଇମିଂଟା ଆପଣମାନେ ଜାଣିଥିବେ, ବିଭିନ୍ନ ପ୍ରକାର ଦୁର୍ଘଟଣା ଘଟି ଯାଉଛେ। ଏନ୍ତା ମାସ୍ ପିକନିକ୍ ସ୍ପଟ୍ ମାନେ ମାସ୍ ମାନେ ଆସଲାନ, ଆପଣମାନେ ଜାଣିଥିବେ। ତ ବହୁତ ପ୍ରକାର ଦୁର୍ଘଟଣା ହେସି ଏଇ ସୁଇମିଂକେ ନେଇକରି। ଆପଣ ଯଦି ବୋଟ୍ରେ ଯିବେ ବୋଲେ ବି ବହୁତ ପ୍ରକାର ଦୁର୍ଘଟଣା ହେସି। ଯଦି ସୁଇମିଂ ନାଇଁ ଶିଖିଥିବେ ବୋଲେ ଆପଣଙ୍କର ଦିକ୍କତ ଆସି ପାରବା। ତ ଆପଣମାନେ ଯେନ୍ତା ହେଲେ ବି ସୁଇମିଂ ଶିଖବେ। ବର୍ତ୍ତମାନ ମୁଇଁ ସୁଇମିଂରେ ଆଗକେ ଯିମି। ଆପଣ ଦେଖିପାରୁଥିବେ ଡ୍ୟାମ୍ରେ କେତେ ଦୂର ପାଏନ୍ ଅଛେ। ତ ଏନ୍ତା ଆପଣମାନେ ଯଦି ସୁଇମିଂ ଶିଖବେ ବୋଲେ ଆଗକେ ଏନ୍ତା ଯାଇପାରବେ। ଚାଲ ଆପଣ। ଆଉ ଗୁଟେ କଥା, ମୁଇଁ ଏବେ ଯେନ୍ ଗଲି ଫ୍ରି ଷ୍ଟାଇଲରେ ଗଲି, ହେଲା, ସୁଇମିଂର ଆଉ ବହୁତ ପ୍ରକାର ଷ୍ଟେପ୍ ଅଛେ। ଆପଣଙ୍କୁ ମୁଇଁ ଯେନ୍ ଶିଖାଲି, ଆପଣଙ୍କର ବେସିକ୍ଟା ତମର ଅଛେ, ଯେନ୍ଟା କି ପାଏନ୍ ଉପରେ ଆପଣ ରହିପାରବେ। ତ ଆମେ ଯେନ୍ ସୁଇମିଂ ଗଲୁ, ଏଟା ଫ୍ରି ଷ୍ଟାଇଲ। ଆହୁରି କେତେ ପ୍ରକାର ଷ୍ଟାଇଲ ଅଛେ, ସେଟା ଆମେ ଆଗକେ ବତାବୁ, ଯଦି ଆପଣ ସୁଇମିଂ ଶିଖି ପାରବେ। ତ ସୁଇମିଂଟା ହଉଛି ସବୁଠୁ ବଡ଼ ଜିନିଷ ହେ। ତାପରେ ବାକି ଷ୍ଟେପ୍ ଆପଣ ଶିଖିବେ, ଯେନ୍ଟା ଅଛେ ଆମର ବ୍ୟାକ୍ ସାଇଡ୍ ଅଛେ, ବଟରଫ୍ଲାଏ ଅଛେ, ସେଟା ଆଗକେ ଶିଖିବେ, ଯେତେବେଳେ ଆପଣ ପ୍ରୋ ହେଇଯିବେ। ତ ବହୁତ ବହୁତ ଧନ୍ୟବାଦ। ଆଜି ଭିଡ଼ିଓ ଏତିକି ହେ। ଯଦି ଭିଡ଼ିଓ ଭଲ ଲାଗେ, ଭିଡ଼ିଓକେ ଲାଇକ୍ କରିବେ, ଚ୍ୟାନେଲକେ ସବସ୍କ୍ରାଇବ୍ କରି ନାଇଁ ଭୁଲବେ। ସମ୍ବଲପୁର ଗୋବିନ୍ଦ ଇନଷ୍ଟାଗ୍ରାମରେ ଯାଇକିନା ଆପଣମାନେ ମେସେଜ କରିବେ, ଅଗଲା ଭିଡ଼ିଓ କାଣା ବନାବା, ହେଇ ଉପରେ ଆପଣମାନେ ଯଦି କମେଣ୍ଟ କରିଲେ ଚେଷ୍ଟା କରବା ଆପଣଙ୍କ ଲାଗି ହେନ୍ତା ଗୋଟେ ଭିଡ଼ିଓ ବନାବା।